କେତେବେଲେ ଚାହା ବାଲା ତ ଆର୍ କେତେବେଲେ ହଉଛନ୍ ସେ ଭୂତ୍। ହଁ ଆଜ୍ଞା, ଆପଣଙ୍କୁ ମାନଙ୍କୁ ଆମେ ଡରାବାର୍ ନାଇଁ। ଆମର୍ ସାଙ୍ଗେ ଅଛନ୍ ହେନ୍ତି ଅଭିନେତା, ଯିଏ ଡଙ୍କି ଫିଲ୍ମରେ ଚାହା ବାଲା ରୋଲ୍ କରିଛନ୍, ଆଜାଦ ଫିଲ୍ମରେ ଗୁଟେ ଡାକୁ ହେଇଛନ୍, ତ ଇହାଦେ ବାହାରିଥିବା ବୋଉ ବୁଟୁ ଭୂତ ଥି ଭୂତ କ୍ୟାରେକ୍ଟର କରିଛନ୍। ହଁ ଆଜ୍ଞା, ଆମେ କହୁଛୁଁ, ସେ ହଉଛନ୍ ଜଗନ୍ନାଥ ସେଠ। ଆମର୍ ସାଙ୍ଗେ ଅଛନ୍, ଆମେ ତାଙ୍କୁ ସିଧାସଳଖ ତାଙ୍କର୍ ସାଙ୍ଗେ କଥା ହେମା। ଆଜ୍ଞା, କଳିଙ୍ଗ ଟିଭି ତିହାରକେ ଆପଣଙ୍କୁ ସ୍ୱାଗତ। କାଣା କହେବେ, କେନ୍ତା ଥିଲା ଜର୍ଣ୍ଣି, ପହଲା ମଞ୍ଚ ନାଟକ, ତାରପରେ NSD ରେ ପାଠ ପଢ଼ା? ନମସ୍କାର, ମୁଇଁ ବହୁତ ବଢ଼ିଆ ଏକ୍ସପିରିଏନ୍ସ ଥିଲା। ମାନେ ମୁଇଁ ସବୁବେଲେ କହେସି ଯେ ମୋର୍ ଲାଇଫ୍ରେ ମତେ କେନ୍ସି ଜିନିଷ୍କେ ମତେ ଷ୍ଟ୍ରଗଲ୍ ବୋଲିକରି ମୁଇଁ ନି ଭାବେ। ପ୍ରତ୍ୟେକ ମୋମେଣ୍ଟକେ ମୁଇଁ ଏନ୍ଜୟ କରି କରି ଯାଉଛେଁ, ଆଉ ପ୍ରତ୍ୟେକ ମୁହୂର୍ତ୍ତକେ, ପ୍ରତ୍ୟେକ ଷ୍ଟେପ୍ ବାଇ ଷ୍ଟେପ୍କେ ମୁଇଁ ଗୁଟେ କ୍ଲାସ୍, ଗୁଟେ ଶିଖବାର୍ ଲାଗି ମୁଇଁ ୟୁଜ୍ କରିଛେଁ। ବୋଲେ ମନେ କରନ୍ କେନ୍ସି ଜାଗାରେ ମୁଇଁ ଫେଲ୍ ହେଇଗଲି କି କେନ୍ସି ଜାଗାରେ ମତେ କେନ୍ସି ଜିନିଷ୍ଟା ନି ମିଲଲା, କେନ୍ସି ଜାଗାରେ ମତେ ଦୁଃଖ ପହୁଞ୍ଚିଲା, ବୋଲେ ସେଟାକେ ମୁଇଁ ଗୁଟେ କ୍ଲାସ୍ ବୋଲିକରି ମୋର୍ ଲେଖେ ଗୁଟେ ଟାଇମ୍, ମାନେ ସେଟାକେ ଆମେ ଶିକ୍ଷା ବୋଲିକରି ଆମେ ସେଟାକେ ମୁଇଁ ମାନସି। ଆଉ ମତେ ସେ ଜିନିଷ୍ ବହୁତ ଆଜକା ହେଲ୍ପ କରିଛେ କି ବହୁତ ଜୀବନର୍ ଗୁଟେ ଉତାର ଚଢ଼ାର୍ ଥିନ୍ ଗୁଟେ ଆଗକେ ଯାଇଛୁଁ ବେଲେ ସେଥିର୍ଲାଗି ମଜା ବି ଲାଗୁଛେ ବହୁତ। ମାନେ କାଣା, ଯେତ୍କି ବି ଇହାଦେ ମତେ ସିନେମାରେ କି ଥିଏଟର୍ ମୁଇଁ ଯଦି କାମ୍ କରୁଛେଁ ବେଲେ ମତେ ବହୁତ ବଢ଼ିଆ କ୍ୟାରେକ୍ଟର ମାନେ ମିଲି ଯାଇଛନ୍। କାଁ ହେଲା ଯେ ମୋର୍ ଆଖେ ପାଖେ ବହୁତ ଲୋକମାନଙ୍କର୍ ସାଙ୍ଗେ ମୁଇଁ ବସିଛେଁ, ଉଠିଛେଁ, ଜାନିଛେଁ ତାକର୍ ବାବଦରେ, ସେଥିର୍ଲାଗି ମତେ ବଢ଼ିଆ। ଆଚ୍ଛା, ପହଲା ମଞ୍ଚ ନାଟକ କରୁଥିଲେ, ତାରପରେ NSD କେନ୍ତା ଗଲେ? ଟିକେ ମାର୍ଗଦର୍ଶକ ଦେଖାବେ, ଯେନ୍ ମାନେ ଅଛନ୍, ନାଟକ କରୁଛନ୍, ନାଟ କରୁଛନ୍, ସେମାନେ ଆଗକେ କେନ୍ତା ବଢ଼ି ପାରବେ? ଆକ୍ଚୁଆଲି ମୁଇଁ ଯେନ୍ଟା କହେମି ହେଟା ମାନେ ମାନବାରଟା ତ ଟିକେ ମୁସ୍କିଲ୍ ହେଇଯିବା। କାଁ ହେଲା ଯେ ମୋର୍ ପରିସ୍ଥିତି ଅଲଗା ଥିଲା, ଆଉ ଯେନ୍ ମାନେ କେରିୟର୍ ବନାବାର୍କେ ଚାହୁଁଛନ୍ ତାକର୍ ପରିସ୍ଥିତି ବି ହୁଏତ ଅଲଗା ଥିବା। ସେଥିର୍ଲାଗି ମୁଇଁ ଯେନ୍ ପ୍ରକାରେ ମୁଇଁ ମେହନତ୍ କରିଛେଁ, ସେ ଅଲଗା ଲୋକ୍ ହେତ୍କି ବିନା ମେହନତ୍ରେ ବି କେତେବେଲେ ପାଇ ବି ଯିବା କି କେତେବେଲେ ନି ପାଇବା। ଲେକିନ୍ ମୁଇଁ ସବୁବେଲେ ଚାହେମି କି ପରଫର୍ମିଂ ଆର୍ଟସ୍ ବୋଲିକରି ଗୁଟେ ସବଜେକ୍ଟଟେ ଅଛେ, ଯେନ୍ ଜିନିଷ୍କେ ପଢ଼ବାର୍କେ ପଡ଼୍ସି। ଅଭିନୟ ଆପଣ ନାଟକରେ ହିଁ ଆପଣ ଅଭିନୟ ଶିଖିପାରବେ। ଯେନ୍ ଲୋକମାନେ ଯଦି ମନେକର କହୁଥିବେ କି ନାଇଁ, ଆମେ କିଛି ନି କରବାର୍ ତ ଆମେ ଶିଖିଛୁଁ ବେଲେ ସେମାନେ ସେ ମାହୋଲରେ ବି ଥିବେ, ବହି ପଢ଼ୁଥିବେ, ସିନେମା ଦେଖୁଥିବେ କି ସେ ମାହୋଲରେ ପଢ଼ୁଛନ୍, ବଢ଼ୁଛନ୍। ମାନେ ତାର୍ ଅର୍ଥ ଇଟା ନାଇଁ ସେ ଯେ ଯେନ୍ ମାନେ କି ଅଭିନୟରେ ପାଠ ପଢ଼ୁଛନ୍ ଆଉ ସେମାନେ ଭଲ ଅଭିନୟ କରିପାରୁଛନ୍, ହେନ୍ତା କିଛି ନାଇଁ ସେ। ଯେନ୍ ମାନେ କେନ୍ସି ସ୍କୁଲନୁ ପାସ୍ ଆଉଟ୍ ନାଇଁ ସେ ବି ସେମାନେ ବହୁତ ସୁନ୍ଦର ସୁନ୍ଦର ଅଭିନୟ କରସନ୍ ସେମାନେ। ଆଉ ବହୁତ ଲୋକ୍ ଅଛନ୍ ଏନ୍ତା, ଯେନ୍ ମାନେ କେନ୍ସି ଠାରୁ ବିନା ଶିକ୍ଷା କରି କରି ବି, ଖାଲି ନାଟକ କରି କରି ବି କି ଆମର୍ ଅଲଗା ଜିନିଷ୍ନୁ କିଛି ପଢ଼ି କରି ବି ସୁନ୍ଦର ଭାବେ ଅଭିନୟ କରି କରି ନିଜକେ ନିଜେ ଏଷ୍ଟାବ୍ଲିଶ୍ କରିଛନ୍। ବଲିଉଡରେ ଯେତେବେଲେ ମୁମ୍ବାଇ ଗଲେ, କେତେ ଷ୍ଟ୍ରଗଲ୍ କରବାର୍ ଲାଗି ପଡ଼ଲା? କେତେ ଦିନ ପରେ, ଷ୍ଟ୍ରଗଲ୍ର କେତେ ଦିନ ପରେ ଗୁଟେ ଫିଲ୍ମରେ ମୌକା ମିଲଲା? ନାଇଁ, ମତେ ତ ଷ୍ଟ୍ରଗଲ୍ କରବାର୍କେ ନାଇଁ ପଡ଼ି। କାଁ ହେଲା ଯେ ମୁଇଁ ଯଉନ୍ ସାର୍ ମତେ କନଫିଡେନ୍ସ ତ ଥିଲି, କିନ୍ତୁ ମୋର୍ ଟିକେ ଅଲଗା ଲୋକର୍ନୁ ଚେହେରା ଟିକେ ଅଲଗା ଥିଲା। ଆଉ ଠିକ୍ ଠାକ୍ ମାନେ ଯଉନ୍ ସାର୍ ମତେ ପହଲା ଅନୁଶିକା ଶର୍ମା ସାଙ୍ଗେ ପରୀ ମତେ ପହଲା ମାସ୍ ଦିନ ହିଁ ମିଲି ଯାଇଥିଲା। ବୋଇଲେ ସେଠାନୁ ଧୀରେ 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 ଜର୍ଣ୍ଣି ପରେ ଷ୍ଟାର୍ଟ ହେଲା। ଆଉ ଇହାଦେ 2022ନୁ ବିନା ଅଡିସନରେ ମତେ କିଛି କିଛି କାମ ମିଲୁଛେ। ଆଚ୍ଛା, ଡଙ୍କିର ଯେତେବେଲେ ସୁଟ୍ ଚାଲିଥିଲା, ଡଙ୍କିରେ ଯେତେବେଲେ ମିଲଲା କାମ କରବାର୍ ଲାଗି, ତାପରେ ଆଜାଦରେ ମିଲଲା କାମ କରବାର୍ ଲାଗି, କେନ୍ତା ଏକ୍ସପିରିଏନ୍ସ? ଆକ୍ଚୁଆଲି ଏକ୍ସପିରିଏନ୍ସ ତ ବହୁତ ବଢ଼ିଆ ରହେଲା। କାଁ ହେଲା ଯେ ଇଟା ହିଁ ଆମେ ଚାହୁଁଥିଲୁ। ଆଉ ମୁଁ ସବୁଠୁ ବହୁତ ବଡ଼ କଥା କହେମି କି ମୁଇଁ ଛୋଟ ବେଲୁ ଯେନ୍ଟା ଭାବୁଥିଲି ସେଟା ହିଁ କରୁଛେଁ, ସେଥିର୍ଲାଗି ମୁଇଁ ବହୁତ ଖୁସ୍ ଅଛେଁ। ଇହାଦେ ଯେନ୍ ଫିଲ୍ମଟା ବାହାରିଛେ ବୋଉ ବୁଟୁ ଭୂତ, ମାନେ ଗୋଟେ ଓଡ଼ିଆ ଫିଲ୍ମରେ ଗୋଟେ ନିହାତି ଭାବରେ ଗୋଟେ ଦେଖମା ବେଲେ ଓଡ଼ିଆ ଫିଲ୍ମଟେ ଏତେ ବଡ଼ ମାଇଲେଜ୍ ନବାରଟା ନିହାତି ଭାବରେ ସବକର୍ ଆଶ୍ଚର୍ଯ୍ୟଚକିତ କରିଛେ। କାଣା କହେବେ ସେ ଫିଲ୍ମ? ଆକ୍ଚୁଆଲି ବହୁତ ମେହନତରେ ବନା ହେଇଛେ ସିନେମା, ବହୁତ ଷ୍ଟଡି କରା ହେଇଛେ। ଆଉ ସିନେମା ସବୁ ମେହନତରେ ବନା ହେସି, କିନ୍ତୁ ଇ ସିନେମାରେ ମୁଇଁ କାମ କରିଛେ ଯେହେତୁ ମୁଇଁ ବି ଜାନିଛେ। ଆଉ ଇଟା ଗୁଟେ ଅଲଗା ଜନରର ସିନେମା, ସେଥିର୍ଲାଗି କ୍ଲିକ୍ କରିଗଲା। ସମସ୍ତେ ଯେତ୍କି ବି ଇଚ୍ ଆଣ୍ଡ ଏଭ୍ରି ୱାନ୍, ପ୍ରତ୍ୟେକ କ୍ୟାରେକ୍ଟର ତାକର୍ ତାକର୍ ନିଜର୍ କାମ ମାନେ ବଖୁବି ବହୁତ ସୁନ୍ଦର କରି କରିଛନ୍, ସେଥିର୍ଲାଗି ବହୁତ ବଢ଼ିଆ ହେଇଛେ ସିନେମା। ଆଉ ଇଟା ଏତ୍କି ଟଙ୍କା କମାଲା, ମାନେ ଇଟା ଗୁଟେ ଇତିହାସ ହିଁ ହେବା। ଆଉ thank ଗଡ୍, ମତେ ମାନେ ଇ ବାବୁସାନ ଫିଲ୍ମରେ ମତେ ଚାନ୍ସ ମିଲଲା। ଇତାର ଆଗରୁ ବି ମୁଇଁ କରିଛେଁ, କିନ୍ତୁ ଇ ସିନେମାରେ ରେକଗ୍ନାଇଜ୍ ହେଇଛେ ମୋର୍ କ୍ୟାରେକ୍ଟରଟା, ଆଉ ସମସ୍ତେ ବହୁତ ବହୁତ ଭଲ୍ ପାଉଛନ୍। ସେଥିର୍ଲାଗି ମୁଇଁ ବହୁତ ଆଭାରୀ ହେଁ ଆମର୍ ଓଡ଼ିଆ ଦର୍ଶକମାନଙ୍କୁ। ହେଥିର୍ଲାଗି ବହୁତ ବହୁତ ଧନ୍ୟବାଦ ଦେମି। ଆଗକେ କାଣା କାଣା ଅଛେ, କାଣା ସେଡ୍ୟୁଲ୍ ଅଛେ, ଆଉ ଆଗକେ କାଣା ଆସିପାରୁଛେ, କେନେ କାମ ଚାଲୁଛେ? ଇହାଦେ ମୋର୍ ନେକ୍ସଟ ଫିଲ୍ମ ଆସ୍ବା ଓଡ଼ିଆ ସିନେମା ବିନ୍ଦୁସାଗର ଆଏବା, ଗୁଟେ ୱେବ୍ ସିରିଜ୍ଟେ ଆସ୍ବା ଋତୁକା, ହିନ୍ଦୀ ସିନେମାଟେ ଆଏବା କ୍ୟାଶ୍ ବୁମ୍ ବ୍ୟାଙ୍ଗ, ଆଉ ଗୁଟେ ୱେବ୍ ସିରିଜ୍ଟେ ଚାଲୁଛେ ଇହାଦେ, ମାନେ ଡିକ୍ଲେୟାର ନି ହେତାଲ୍ ତାର୍ ନାଁ। ଫେର୍ ଆମର୍ ଗୁଟେ ସାଉଥ୍‌ର ସିନେମାଟେ ଆସ୍ବା ଘାଟି, ମାନେ କାଫି କାଫି ସିନେମା। ଗୁଟେ ଆସାମୀ ଫିଲ୍ମରେ ବି ଅଭିନୟ କରିଛନ୍, ଆସାମୀ ଭାଷା କେନ୍ତା କାଣା ମ୍ୟାନେଜ୍ କରିପାରିଲେ? ମୁଇଁ ସେଟା ମତେ ଶିଖବାର୍କେ ପଡ଼ଲା। ଆଚ୍ଛା। ମୁଇଁ ସେନ 4 ମାସ୍ ରହେଲି। 4 ମାସ୍ ଭିତରୁ ଆମେ ଗୁଟେ ମାସ୍ ସୁଟିଂ ହେଲା ବେଲେ 3 ମାସ୍ଟେ ଖାଲି ଲାଙ୍ଗୁଏଜ୍ ମୁଇଁ ସେ ମୋର୍ ଡାୟଲଗ୍ ମାନେ ସବୁ ପୁରା ଆକ୍ସେଣ୍ଟ, ପୁରା ଡାୟଲଗ୍ ସେ ମତେ ଘୋଷବାର୍କେ ପଡ଼ଲା। ଏଜ୍ ଏନ୍ ଲିଡ୍ କରିଥିଲି ମୁଇଁ ସେଟା। ବହୁତ ସୁନ୍ଦର ହେଇଥିଲା ସେଟା, ନ୍ୟାସନାଲ୍ ଆୱାର୍ଡ଼ ପାଇଛେ ରିଜନାଲ୍ କାଟେଗୋରୀରେ। ବହୁତ ବହୁତ ବଢ଼ିଆ। ସେଟା ମୋର୍ ଲେଖେ ଗୁଟେ ନୂଆ ଏକ୍ସପିରିଏନ୍ସ ଥିଲା। ସେତେବେଲେ ଲକଡାଉନ୍ ସମୟରେ ସେଟା ଚାଲୁଥିଲା। ଗ୍ଲାମରକେ ବେଶୀ ପସନ୍ଦ କରୁଛନ୍ ବର୍ତ୍ତମାନ, ମଞ୍ଚ ନାଟକକେ ଦୂରେଇ ଯାଉଛନ୍ ବହୁତ ୟଙ୍ଗଷ୍ଟର, ସେମାନଙ୍କୁ କାଣା କହିବେ? ନାଇଁ, ସେଟା ତାକର ନିଜର ନିଜର ପର୍ସନାଲ୍ ଏ। ମୁଇଁ ସେଥିରେ କାଣା କହେମି, ଯାହାକେ ଯେନ୍ଟା ପସନ୍ଦ ଲାଗ୍ଲା। ମତେ ଯେନ୍ଟା ଲାଗୁଛେ କି ମୁଇଁ ମଞ୍ଚ ନାଟକକେ ମୁଇଁ ବହୁତ ପସନ୍ଦ କରସି, ମୁଇଁ ନାଟକ ସାଙ୍ଗେ ଯୁଡ଼ି ହେଇକରି ଅଛେଁ, ଆଉ ଓଡ଼ିଶାରେ ନାଟକ କରସି, ଆଉ ବମ୍ବେରେ ଫିଲ୍ମ କରସି। ଆଚ୍ଛା, ଆଗକେ ଆଉ କାଣା ଯୋଜନା ଅଛି? ଆଗକେ ଯୋଜନା ବୋଇଲେ ଇଟା ହିଁ କରମି, ଏ ସିନେମା ହିଁ କରମି, ଆଉ ପ୍ଲସ୍ ଆମର୍ ଓଡ଼ିଶାରେ ଥିଏଟର୍ କରୁଥିମି, ନୂଆ ନୂଆ ପିଲାମାନଙ୍କୁ ଥିଏଟର୍ରେ ଇଣ୍ଟ୍ରୋଡ୍ୟୁସ୍ କରୁଥିମି। ମୁଇଁ ନୂଆ ନୂଆ କ୍ୟାରେକ୍ଟରମାନଙ୍କୁ ଥିଏଟର୍ ମାଧ୍ୟମରେ ନୁରମି ଆଉ ସେଟାକେ ସିନେମାରେ ୟୁଜ୍ କରମି। ନିହାତି, ଆପଣ ଶୁଣୁଥିଲେ ଯେନ୍ ପ୍ରକାର ଜଗନ୍ନାଥ ସେଠ ଥିଲେ ଆମର ସାଙ୍ଗେ, ସେ କହୁଥିଲେ କି ନୂଆ ନୂଆ କଳାକାରମାନଙ୍କୁ ବି କେନ୍ତା ଯୁଡ଼ି ହେଇପାରବା, ତାକେ ବି ନେଇକରି ଧ୍ୟାନ ଦେବେ ବୋଇଲେ। ଆମର ସାଙ୍ଗେ ଥିଲେ ଜଗନ୍ନାଥ ସେଠ, ଯିଏ କି ଏବେ ବୋଉ ବୁଟୁ ଭୂତରେ ବେଶ ଫେମସ୍ କ୍ୟାରେକ୍ଟର ଗୋଟେ କରିକିରି ଲୋକ ପରିଚିତ ହେଇଛନ୍। ତାଙ୍କୁ ବି ବହୁତ ବହୁତ ଧନ୍ୟବାଦ। ଆଉ ତାଙ୍କୁ ବି ଏ ପ୍ରକାରର ଫିଲ୍ମ ଯେନ୍ ଆସିଛେ ଆଉ ସେଥି ସେ ଇତିହାସ ସୃଷ୍ଟି ହେଇଛେ, ସେଟାକେ ନେଇକିରି ବେଶ ସବୁ ଓଡ଼ିଶାବାସୀ ଖୁସ୍ ଅଛନ୍। ଝାରସୁଗୁଡ଼ାନୁ ସନ୍ତୋଷ ସାହୁ, କଳିଙ୍ଗ ଟିଭି।